ନମସ୍କାର ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ରେ ଆପଣମାନଙ୍କର ବହୁତ ବହୁତ ସ୍ୱାଗତ। ତ ମୁଇଁ ଆଜି ଫେର୍ ନେଇକିନା ଆସିଛେଁ କିଛି ନୂଆ ନୂଆ ଟିପ୍ସ ଆଣ୍ଡ ଟ୍ରିକ୍ସ, ଯେନ୍ଟାକି ଆପଣଙ୍କ ଡେଲି ଲାଇଫ୍ ବହୁତ ଆସାନ କରିଦେବା। ଆପଣ ଭିଡ଼ିଓଟାକେ ଲାଷ୍ଟ ଯାଏ ଦେଖୁନ୍, ବହୁତ ୟୁଜଫୁଲ୍ ଟିପ୍ସ ମାନେ ଅଛେ। ତ ଚାଲୁନ୍ ଶୁରୁ କର୍ମା ଆମର୍ ଭିଡ଼ିଓ। ତ ଫ୍ରେଣ୍ଡସ୍, ମୋର୍ ଇନେ ଫାର୍ଷ୍ଟ ଟିପ୍ସ ଅଛେ ମୋର୍ ଇଟା, ଯେନ୍ ସାବୁନ୍ ଡବା। ଆମର୍ ସାବୁନ୍ ଡବାରେ କାଁ ହେସି ନା, ସାବୁନ୍ ରହି ରହିକିନା ସବୁ ପୁରା ମେଲ୍ଟ ହେଇଯିସି, ବତରି ଯିସି ଆଉ ଖରାପ ହେସି, ତଲଟା ଟିକେ କେନ୍ତା କେନ୍ତା ଗିଲା ଗିଲା ଲାଗ୍ସି ସାବୁନ୍। ତ ସେଥିଲାଗି କାଁ କର୍ମା ଫ୍ରେଣ୍ଡସ୍, ଆମେ ଗୁଟେ ସାବୁନ୍ ଡବା ନେମା, ଆମେ ତାର୍ ଦୁହି ସାଇଡ଼୍ ଏନ୍ତା ରବର୍ ବ୍ୟାଣ୍ଡ ଦେଇଦେମା। ମୁଇଁ ଯେନ୍ତା ରବର୍ ବ୍ୟାଣ୍ଡ ଦଉଛେଁ ଫ୍ରେଣ୍ଡସ୍, ସେନ୍ତେ ରବର୍ ବ୍ୟାଣ୍ଡ ଦେବେ। ତ ଏନ୍ତା ଦେଖୁନ୍, ଦୁହି ସାଇଡ଼୍ ଏନ୍ତା ଭଲସେ ରବର୍ ବ୍ୟାଣ୍ଡ ଦେଇଦେମା, ସେଟା ବିଲକୁଲ ବି ନି ହଲେ। ଆଉ ତାର୍ ଉପରେ ଆମେ କାଁ କର୍ମା, ସାବୁନ୍କେ ରଖ୍ମା। ଯେହେତୁ କାଁ ହେସି ନା, ସାବୁନ୍ଟା ଆମର୍ ଡବାରେ ନି ଲାଗେ, ତ ପାଣି ମାନେ ବି ସବୁ ଯେତେ ସବୁ ସାବୁନ୍ ଉପରେ ଥିବା, ଇଜିଲି ସେଟା ତଲ୍ ଆଡ଼େ ଇଏ ହେଇଯିବା ଆଉ ଆମର୍ ସାବୁନ୍ ଖରାପ ବି ନି ହୁଏ, ଯେନ୍ ସାବୁନ୍ ମାସେ ଜାଗାରେ 2 ମାସ୍ ଚଲ୍ବା। ତ ନେକ୍ସଟ ଟିପ୍ସ ଫ୍ରେଣ୍ଡସ୍, ଆମର୍ କେଲା। କେଲା ଆନସୁଁ ଫ୍ରେଣ୍ଡସ୍, ଆମର୍ 2-4 ଦିନରେ କାଁ ହେସି ନା, ଗରମ ମାସରେ ପୁରାପୁରି କଲା ହେଇକିନା, ଗିଲା ହେଇକିନା, ଖରାପ ହେଇକିନା ସଢ଼ି ଯିସି। ତ ଫ୍ରେଣ୍ଡସ୍, କାଁ କର୍ମା ଆମେ, ଆମେ ଯେନ୍ କେଲା ଆନସୁଁ, ଯେନ୍ ପଲିଥିନ୍ରେ ଆମେ କେଲା ଆନିଥିସୁଁ, ସେଇ ପଲିଥିନ୍କେ ନେଇକିନା ହେକ୍ଟା ଅଛେ। ତ କାଁ କର୍ମା ଫ୍ରେଣ୍ଡସ୍, ଆମେ ସେ କେଲାକେ ଦେଖୁନ୍, ମୁଇଁ ଯେନ୍ତା କରୁଛେଁ ହେନ୍ତେ କରବେ ଫ୍ରେଣ୍ଡସ୍। ଫାର୍ଷ୍ଟ ପଲିଥିନ୍ର ସେ ଆଡ଼େ ଯେନ୍ ଧରବାର୍ ଭାଗଟେ ଥିସି, ସେ ଆଡ଼େ କାଁ କରବେ ନା, କେଲାକେ ଆମର୍ ଆମେ ଏଟା ଝୁଲାଲା ଲିଖେ, ହ୍ୟାଙ୍ଗ କଲା ଲିଖେ ଦୁହି ଆଡ଼େ ଏମିତି ଆମେ ଲଗେଇଦେମା। ମୁଇଁ ଯେନ୍ତା କରୁଛେଁ ହେନ୍ତା କରବେ ଫ୍ରେଣ୍ଡସ୍। ଆଉ ତାକେ ଏନ୍ତା ଆମେ କେନ୍ସି ଜାଗାରେ ଏଇଟା ଆମେ ଝୁଲେଇ ଦେମା। ଫ୍ରେଣ୍ଡସ୍, ଯଦି ଭିଡ଼ିଓ ଯଦି ଭଲ୍ ଲାଗୁଛେ ଫ୍ରେଣ୍ଡସ୍, ଆଟଲିଷ୍ଟ ଗୋଟେ ଲାଇକ୍ କରିଦେବେ ଆଉ ନୂଆ ଅଛନ୍ ବେଲେ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରିଦେବେ ଫ୍ରେଣ୍ଡସ୍। ଦେଖୁନ୍, ଇନେ ହୋଲ୍ କରିକିନା ଆପଣ କେନ୍ସି ଜାଗାରେ ଇଟା କରବେ ବେଲେ ତ ଚାରିଆଡ଼େ ସେ ହାୱା ବାଜବା ବେଲେ ଇଟା କେଲାଟା ଖରାପ ନି ହୁଏ ବିଲକୁଲ ଭି। ଦେଖୁନ୍। ତ ଫ୍ରେଣ୍ଡସ୍, ନେକ୍ସଟ ଟିପ୍ ଆମର୍ ହେଲା ଇଟା। ଇଟା ହଉଛେ ଆମର୍ ଯେନ୍ ଆମେ ଯେନ୍ ରଖିଥିସୁଁ ଡବା ମାନକେ, ଚଣା ରଖିଥିସୁଁ, ଦାଲି ରଖିଥିସୁଁ, କିଛି ବି ରଖିଥିସୁଁ ବେଲେ ବହୁତ ଜଲ୍ଦି ସେଟା ପୋକ୍ ଖାଇଯିସି ଫ୍ରେଣ୍ଡସ୍, ରଖି ରହିକିନା। ଏନ୍ତି ତ ସବୁବେଲେ ଆମେ ଏଟାକେ ୟୁଜ୍ ନି କରୁ, ବାକି ପୋକ୍ ବହୁତ ଜଲ୍ଦି ଖାଇଯିସି, ସୁରି ହେଇଯାଉଥିସି। ତ ସେଥିର୍ଲାଗି ଆମେ କାଁ କର୍ମା ନା ଫ୍ରେଣ୍ଡସ୍, ଇଟା ଆମର୍ ଘରେ, ଆମ ସମସ୍ତଙ୍କର୍ ଘରେ ତ ଫ୍ରେଣ୍ଡସ୍ ଲେସୁନ୍ ରହୁଛେ। ଲେସୁନ୍ ସରି ଯାଇଥିଲେ କାଁ ସେ ତାର୍ ମଝି ବାଡ଼ି ମାନେ ଯେନ୍ ରହିଯାଇଥିସି, ସେ ବାଡ଼ି ମାନକେ କାଁ କର୍ମା ନା ଫ୍ରେଣ୍ଡସ୍, ଆମେ ଏଇଟା ଏନ୍ତା ଦେଖୁନ୍, ଚଣା ଭିତରେ ଆମେ ଏଇଟା ଲଗେଇଦେମା। ମୁଇଁ ଯେନ୍ତା କରୁଛେଁ ଫ୍ରେଣ୍ଡସ୍, ହେନ୍ତା କରବେ। ଚଣା ଭିତରେ ଏଇଟା ଲଗେଇଦେମା। କାଏଁଯେ ତାର୍ ସ୍ମେଲ୍ରେ କାଁ ହେସି ନା, ପୋକ୍ ମାନେ କିଛି ଏଥିରେ ରହି ନି ପାରନ୍ ଫ୍ରେଣ୍ଡସ୍। ଆଉ ଆମର୍ ଚଣାଟା ପୋକ୍ ନି ଖାଏ କେବେ ବି। ଆମେ ଯେତେ ଦିନ ଯାଏ ବି ଏଇଟା ରଖ୍ମା, ଚଣା ଆମର୍ ସବୁବେଲେ ଭଲ୍ ରହେବା। ଏନ୍ତା ଆମେ ବହୁତ ସାରା ଆମର୍ ଚଣା, ଦାଲି ଆମେ ଷ୍ଟୋର୍ କରିକିନା ରଖିପାର୍ମା। ନେକ୍ସଟ ଟ୍ରିକ୍ ହେଲା ଫ୍ରେଣ୍ଡସ୍, ଆମର୍ ପର୍ସରେ ୟା କିଛି ବି ବେଗ୍ରେ କାଁ ହେସି ନା, ଚେନ୍ ଯେନ୍ ଥିସି, ଚେନ୍ର ଇଏଟା ଯେନ୍ ଧରସନ୍ ଯେନ୍, ସେଟା ଛିଣ୍ଡି ଯିସି। ଛିଣ୍ଡି ଯିସି ବେଲେ ଆମକେ ସେଟା ଚେନ୍ ଲଗାବାର୍କେ ବହୁତ ତକଲିଫ୍ ଲାଗୁଥିସି, ଭଲ୍ସେ ନି ଲାଗେ, ଟାଇଟ୍ ଲାଗ୍ସି। ତ ଫ୍ରେଣ୍ଡସ୍, ଆମେ କାଁ କର୍ମା, ଗୁଟେ ସେଫ୍ଟି ପିନ୍ର ମଦତରେ ଆମେ କାଁ କର୍ମା, ଫାର୍ଷ୍ଟ ସେଫ୍ଟି ପିନ୍କେ ଦେଖୁନ୍, ମୋର୍ ତ ଚେନ୍ ଥିଲା, ସେଥିର୍ ଲଗେଇକିନା ଡାଇରେକ୍ଟ ଆପଣ ସେ ଚେନ୍ର ଯେନ୍ ଲକ୍ଟା ଅଛେ, ସେଇଥିରେ ଲଗାମା। ଆଉ କାଁ କର୍ମା ନା, ଦେଖୁନ୍ କେତେ ବଢ଼ିଆ ଇଜିଲି ତାକେ ଧରି ହଉଛେ ଏଛେନ୍, ଇଜିଲି ଆମର୍ ଚେନ୍ ଲାଗୁଛେ ବି କେତେ ବଢ଼ିଆ। ଦେଖୁନ୍ ଫ୍ରେଣ୍ଡସ୍, ଯଦି ଭଲ୍ ଲାଗୁଛେ ତ ଗୁଟେ ଲାଇକ୍ କରିଦେବେ ଫ୍ରେଣ୍ଡସ୍ ଭିଡ଼ିଓ। ଆଉ ନେକ୍ସଟ ଆମର୍ ଫାଇନାଲ୍ ହେଲା ଫ୍ରେଣ୍ଡସ୍, ଗ୍ରାଇଣ୍ଡର ଜାର୍। ଆମର୍ ଯେତେବେଲେ ଏମର୍ଜେନ୍ସି ଘରେ କୁଣୁଆ ଆସି ଯାଉଛନ୍ କି କିଛି ବି ଆପଣ ଘରେ ବି ଅଛନ୍, ଦୁଇ ଚାର୍ ଲୋକ୍ ଅଛନ୍, ତ ଆମେ କାଣା କର୍ମା ନା ଫ୍ରେଣ୍ଡସ୍, ଆମେ ଇଟା କାଁ ସିନା ବହୁତ ଜଲ୍ଦି ପୁରାପୁରି ଆମର୍ ଅଟା ହେଇଯିସି। ତ କାଁ କର୍ମା, ଏଇନା ମୁଇଁ ଗ୍ରାଇଣ୍ଡରରେ ଦେଇ ଦେଇଛେଁ, ଅଟା ଦେଇ ଦେଇଛେଁ, ଲୁଣ ଦେଇ ଦେଇଛେଁ ଆଉ ପାଣି ଦେଇ ଦେଇଛେଁ। ପାଣି ଫ୍ରେଣ୍ଡସ୍, ହମେଶା ଯେତେବେଲେ ବି ଅଟା ଚିଟକୁଥିବେ ଫ୍ରେଣ୍ଡସ୍, ଚେଷ୍ଟା କରବେ ହାଲକା ଗୁନଗୁନା ପାନି ନେବାର୍ ଲାଗି। ସେଥିରେ ରୁଟି କାଣା ନା ଆମର୍ ବଢ଼ିଆ ସଫ୍ଟ ହେସି ଆଉ ଫୁଲା ଫୁଲା ବି ହେସି। ତ ଫ୍ରେଣ୍ଡସ୍, ମୁଇଁ ଏଟାକେ ଗ୍ରାଇଣ୍ଡିଙ୍ଗ କରିଦଉଛେଁ ଫ୍ରେଣ୍ଡସ୍। ତ ମୁଇଁ ଗ୍ରାଇଣ୍ଡିଙ୍ଗ କରି ସାରିଲିନ ଫ୍ରେଣ୍ଡସ୍। ଦେଖୁନ୍ ଇଟା, ଏଛେନ୍ ଆମର୍ ଇଟା ଅଟା କେତେ ବଢ଼ିଆ ଗ୍ରାଇଣ୍ଡିଙ୍ଗ ହେଇକିନା ବାହାରି ଯାଇଛେ ଫ୍ରେଣ୍ଡସ୍। ଟିକେ ଖାଲି ଏଇଟା ଖାଲି ଆପଣ କଂସାରେ ବାହାର କରିକିନା ଜଷ୍ଟ ଦୁଇ ଚାରି ଥର ଖାଲି ହେଟାକେ ଦବାବାର୍କେ ପଡ଼୍ସି। ବାକି ଆମର୍ ରୁଟି ପୁରାପୁରି ସଫ୍ଟ, ପୁରାପୁରି ଏଇଟା ଅଟା ଆମର୍ ଡୋଟା ବନିଥିସି। ଆଉ ଫ୍ରେଣ୍ଡସ୍, ଯଦି ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଫ୍ରେଣ୍ଡସ୍, ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ, ମୋର୍ ଟିପ୍ସ ଟ୍ରିକ୍ ଯଦି ଭଲ୍ ଲାଗୁଛେ, ଗୁଟେ ଲାଇକ୍ କରିଦେବେ ଆଉ କମେଣ୍ଟ କରିକିନା ବତାବେ ମୋର୍ ଭିଡ଼ିଓ କେନ୍ତା ଲାଗଲା। ତେବେ ଫ୍ରେଣ୍ଡସ୍, ମୁଇଁ ନୂଆ ନୂଆ ଆହୁରି ଟିପ୍ସ ଆଣ୍ଡ ଟ୍ରିକ୍ସ ମାନେ ନେଇକିନା ଆସ୍ବି ଫ୍ରେଣ୍ଡସ୍। ଦେଖୁନ୍ କେତେ ବଢ଼ିଆ, ଦୁଇ ଚାରି ଥର ଖାଲି ତାକେ ଇଏ କରିଦେବେ। ଆଉ ଆପଣ ଯଦି ଘରେ ଦୁଇ ଜଣ ଅଛନ୍, ଇଜିଲି ଫ୍ରେଣ୍ଡସ୍, ମତେ ଏଇଟା ବେଶୀ ସେ ବେଶୀ 2 ମିନିଟ୍ ବି ନି ଲାଗିଥିବା। ଇଜିଲି ଦେଖୁନ୍ କେତେ ବଢ଼ିଆ ଅଟା ଚିଟକିକିନା ହେଇଗଲା ଫ୍ରେଣ୍ଡସ୍।